ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇଟା କିନି ଟାଇମ୍ ହଉଛେ 9:30। ଆଉ ସକାଲର୍ କାମ୍ ଆମେ ସବୁ ସାରି ସାଇଲୁନ, ଆପଣମାନଙ୍କୁ ନାଇଁ ଦେଖାଇନ। ଆଉ ଆଜି କିନି ମୋର୍ ମୁଡ଼୍ ଦୁଖଉଥିଲା କେତେଟି, ଇହାଦେ ଟିକେ ଭଲ୍ ଲାଗୁଛେ, ଖାଲି ୱାନ୍ ସାଇଡ଼୍ ଚିଉଛେ କେନ୍ତା ଯେ। ତ କିନି ଆମେ କାଣା କାଣା ରାନ୍ଧୁଛୁ, ଚାଲ ଦେଖାମି ଆପଣମାନଙ୍କୁ। ଆଉ ଆମର୍ କାମ୍ ସବୁ ସରି ସାଇଲାନ, ନାସ୍ତା ପତର୍ ଯାଣା ବି କାମ୍ ଅଛେ, ପୂଜା ପାଠ୍ ସବୁ ସକାଲର୍ ଆମେ ସାରିଦେଲୁନ। ଆଉ ଚାଲ ଦେଖମା, ଏତେ ଗରମ୍ ଲାଗୁଛେ ଯେ ନାଇଁ କହନ, ସକାଲୁ ସେ ପୁରା ଦେଖ ତ ପୁରା। ତ ଚାଲ ଦେଖମା କିଚେନ୍‌କେ। ତ ଇନ କିନି ଭାତ୍ ହେଇଗଲାନ ଦେଖ। ଆଉ ଇଟା ମୁଇଁ ସିଝେଇଛେଁ ଆଲୁ, ଚନା, ମାଖନ୍ ଆଉ ପାତଲଘଣ୍ଟାକେ ବି ସିଝେଇ ନେଇଛେଁ ଆଉ ଉଇଲ୍ ବି ସିଝେଇ ନେଇଛେଁ। ଆମେ କେନ୍ ଥର କେନ୍ତା କିନି ଉଇଲ୍‌କେ ଭାଜି କରି ବି ଦେସୁଁ, ଆଜକା ସିଝେଇ ନେଇଛେଁ। ଆର୍ ଇନ ମୋର୍ ଆଲୁ ଚନା ସିଝି ଗଲାନ। ତ ଚାଲ ଏଟାକେ ମୁଇଁ ଖୁରିଥି ଉଲଚି ନେସି ଆଉ ତ ମସଲା କଷମି କରେଇଥି। ତ ଏଟା ମୁଇଁ ଉଲଚି ନଉଛେଁ। ଆଉ କିନି ଆଜି ଥିଲା ରବିବାର, ବେଲେ କାଣା ରାନ୍ଧମି ବଏଲି କିଛି ତୁନ୍ ଶାଗ୍ ନାଇଁ ଥାଇ, ବେଲେ ଏଟା ଆଲୁ ଚନା କରୁଛେଁ। ଆଉ ମୋର୍ ଶଶୁର୍ କାଣା କାଣା ଆନସନ୍, ଦେଖୁଁ କାଣା ଆନବେ ଯେ, ଆଉ ରାନ୍ଧମା ତେଥିରୁ। ଆରୁ ଇନ କିନି କଢ଼େଇ ବସେଇ ନେଇଛେଁ ଦେଖ, ଆଉ ତେଲ୍ ଟିକେ ଦେଇନେସି ଏଥି। ଆଉ ଇଟା ସୁରଷୋ ତେଲ୍ ଏ କହ ତ, ଆଉ ଆମେ କିନି ସୁରଷୋ ତେଲ୍ ଜାଦା ୟୁଜ୍ କରସୁଁ। ଆଉ ଇନ ମୁଇଁ ଦେଇନେଲି ମସଲା, ଆଉ ଇନ ପାଏନ୍ ଟିକେ ଦେଇକରି ଧୁଇକରି ଦେଇନେମି। ମସଲା ଯେନ୍ତା ବାଟସନ୍ ହେନ୍ତା ବାଟିଛେଁ, ଜିରା, ଲେସୁନ୍ ଆଉ ଶୁଖା ମିର୍ଚା ହେଟା ସବୁ ଅଦା ଉଦି। ତ ହେନ ମୁଇଁ କିନି ହଲ୍ଦି ଦେଇକରି ସିଝେଇଥିଲି, ତ ଇନ ମୁଇଁ ଟିକେ ବାଗିର୍ ହଲ୍ଦି ଦେଇନଉଛେଁ, ଆଉ କଲର୍ ଗୁଣ୍ଡ ଟିକେ ଦେଇନେମି। ଆମେ ପ୍ରାୟ ସବୁତୁନେ କିନି କଲର୍ ଗୁଣ୍ଡ ଦେସୁଁ, ଭଲ୍ ଲାଗ୍ସି କଲର୍ ଗୁଣ୍ଡ ଦେବ ବେଲେ। ଆଉ ଇନ ମୁଇଁ ଇଟା ଜିରା ପାଉଡର୍ ଟିକେ ଦେଇନଉଛେଁ, ଜିରା ବାଟିଥିଲି ଫିର୍ ବି ଟିକେ ଦେଇନଉଛେଁ। ଗୁଣ୍ଡମାନେ ଯାଣା ଯାଣା ଥିସି କିନି ମୁଇଁ ଟିକେ ଟିକେ ଦେଇନେସି ବାଟିଥିଲେ ବି। ଆଉ ଇନ କିନି ଇଟା ମିଟ୍ ମସଲା ଏ, ମିଟ୍ ମସଲା ସରିଯାଇଥିଲା ନ, ଟିକେ ଅଛେ ଇଟା, ବେଲେ କୁଡ଼କୁଡ଼ି କରି ଦେଇନଉଛେଁ, କୁଡ଼କୁଡ଼ି କରି ବଲସି ନ। ତ ଇନ ମୁଇଁ ଦେଇକରି ଭଲସେ କିନା ଘାଣ୍ଟି ନେମି ଇଟାକେ, ମସଲାକେ ମିଶେଇ ନେମି। ଆର୍ ତାର୍ ପରେ ଇନ ଦେଇନେମି ନୁନ୍। ଆଉ କିନି ଆଲୁ ଚନା ମାଖନ୍ କରବ ବେଲେ ରୁଟି ପୁରୀ ଏନ୍ତାଥି ଭଲ୍ ଲାଗ୍ସି। ଲେକିନ୍ ଆଜି ତୁନ୍ ଶାଗ୍ ନାଇଁ ଥାଇ ବେଲେ ଆମେ ଇଟା କରିନେସି ବଏଲି। ଆଉ ସେ ମାମା ନାଇଁ ଖାନ୍ କିନି ମାଛ ମାଂସ, ବେଲେ ତାକର୍ ଲାଗି ଇଟା ଏକ୍ସଟ୍ରା ତରକାରୀଟେ କରୁଛେଁ। ଆଉ ଆମେମାନେ ବି ଖାଏମୁ ବୋଲି ଇଟା କରିଦଉଛେଁ। ଆଉ ସେ ଚିକି ଆମର୍ ଆଇଛନ୍ ବେଲେ ସେମାନେ ବି ମାଛ ମାଂସ ନାଇଁ ଖାନ୍, ତ ତାକର୍ ଲାଗି ବି ଇଟା କରିନଉଛେଁ। ଆଉ ଇନ କିନି ଆଲୁକେ ବାଛି ନଉଛେଁ ଉଚଲାବାର୍ ଲାଗି। ଆଉ କେତନି ପୁରା ଚଟ୍ କରୁଥାଏ ଯେ କିନି, ଚକୁଥି ମୁଇଁ ଟୁବି ଟୁବି କରି ବାହାର୍ କରିଛେଁ। ତ ଇନ ସବୁ ଆଲୁକେ ବାଛି ନେଲିନ। ଆଉ ଇନ ମୁଇଁ ଉଚଲେଇ ନେସି ଆଲୁମାନଙ୍କୁ। ଆର୍ ଯେନ୍ ଯେନ୍ ଆଲୁ ବଡ଼୍ ବଡ଼୍ ହେଇଛେ ଟିକେ, ସେଟାକେ ଫାଲ୍ ଫାଲ୍ କରିନେମି। ଆଉ ବଢ଼ି ବଢ଼ି ଆଲୁ ଦେବ ବେଲେ ଭଲ୍ ନାଇଁ ଲାଗେ କିନି। ଆଉ ବେଲେ ଏଇଟା ମୁଇଁ ଖଣ୍ ଖଣ୍ କରି କରି ଉଚଲେଇ ନଉଛେଁ। ତ ଚାଲ ଦେଖମା ଆଗକେ ଆଉ କାଣା କାଣା କର୍ମି ମୁଇଁ ଯେ, ମୋର୍ ଭିଡିଓଥି କଣ୍ଟିନ୍ୟୁ ରହୁନ୍। ଆଉ ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିନେବେ, ଲାଇକ୍ କରବେ ଆଉ ସେୟାର କରବେ ଆଉ ମତେ କମେଣ୍ଟ କରବେ, ଯାଣା ବି ଆପଣମାନଙ୍କୁ ପଚରାବାର୍ ଅଛେ, ମୁଇଁ ରିପ୍ଲାଏ ଦେମି ଆପଣମାନଙ୍କର୍ କମେଣ୍ଟକେ। ତ କିନି ଇନ ମୋର୍ ମସଲା ହେଇ ଆସ୍ଲାନ, ଆଉ ତଲକେ ଟିକେ ଲଟ୍କିଲା ବେର୍ ହେଇଛେ ବେଲେ ମୁଇଁ ଇନ ପାଏନ୍ ଟିକେ ଦେଇନେମି, ଆଉ ଏଟାକେ ଟିକେ ଆଉ ଟିକେ ଭାଜି ନେମି। ଆର୍ ଦେଖୁନ୍ ମସଲା କେନ୍ତା ବଢ଼ିଆ ହେଇଛେ ଯେ, କଲର୍ ମସ୍ତ ଲାଗ୍ବା। ତ କିନି ଇନ ମୁଇଁ ଉଚଲି ଉଚଲା ସାରିଦେଲିନ ଦେଖୁନ୍ ଆଲୁକେ। ଆଉ ଯେନ୍ ଯେନ୍ଟା ବଡ଼୍ ଖଣ୍ ହେଇଥିଲା କାଟି କୁଟା ନେଇଛେଁ। ତାର୍ ପରେ ଇଟା ମୋର୍ ମସଲା ହେଇଗଲାନ। ତ ଇନ ମୁଇଁ ଦେଇନେମି ଆଲୁ, ମାଖନ୍, ଚନା ଯାଣା ସିଝେଇଥିଲି, ସବୁକେ ଦେଇକରି ପାଏନ୍ ପୁନା ଦେଇନେମି ଆଉ ଭଲସେ କରି ଘାଣ୍ଟି ଘୁଣ୍ଟା ନେମି। ତ କିନି ଖରା ମାସ୍ ଦିନେ ଯେନ୍ତା ବି ତୁନ୍ ଶାଗ୍ ରାନ୍ଧ, ସୁଆଦ୍ କରୁଛେ କେଁ ନାଇଁ କରବାର୍ କିନି, ଭଜା ରଗଡ଼ା ଟିକେ କରବ ବେଲେ ଭଲ୍ ଲାଗୁଛେ, ଲେକିନ୍ ନାଇଁ ରାନ୍ଧଲେ ନାଇଁ ଚଲ, ଏ କିନି କହ। ଆମେମାନେ ଖାଇନେମୁ, ମୁଇଁ ଖାଇନେମି ବଲବ, ଲେକିନ୍ ଆଉ ଘରେ ଯେନ୍ ଚାଏର୍ ଲୁକ୍ ପାଞ୍ଚ ଲୁକ୍ ଅଛନ୍, ସେମାନଙ୍କର୍ ଫିର୍ କେନ୍ଟା ମନ୍ ଯେ କେନ୍ତା କରି ଜାନବ? ବଏଲେ ହେଥିର୍ ଲାଗି କିନି ତୁନ୍ ଶାଗ୍ ରନ୍ଧା ପଡ଼୍ସି। ନାହେଲେ ମତେ ତ ଇ ମସଲା କାଁ କାଁ ତୁନ୍ ମାନେ ବିଲକୁଲ୍ ବି ଭଲ୍ ନାଇଁ ଲାଗବାର୍। ଖାଲି କେନ୍ କେନ୍ଟା ଟିକେ ସତଲା କି କାଁ କାଣା କରବ ବେଲେ ଭଲ୍ ଲାଗ୍ସି। ଆଉ କିନି ଇନ ଦେଖ, ମୁଗ୍ ଭାଜୁଛେଁ। ଆଉ ଦାଏଲ୍ ଦୁଲା କିଛି ନାଇଁ ଥାଇ ବେଲେ କିନି ମୁଗ୍ ଇଟା ଘିନି ବେଲଛୁଁ କେଜେ, ଆର୍ ଇଟା ଭାଜି ନଉଛେଁ, ଅଧା ଯେତେ ରାନ୍ଧବାର୍ ବେରକ କହ ତ। ଆର୍ ଇନ କିନି କି ଝନି ଇଟା ଦେଇଥିଲି, କାଏଁ ଶାଗ୍ ଇଟା ଯେନ୍ ତାର୍ ନାଁ ମୁଇଁ ସୋର୍ କରି ନାଇଁ ପାରବାର୍, କୁଲେର୍ ଶାଗ୍। ତ କୁଲେର୍ ଶାଗ୍ ଇଟା ରାନ୍ଧମୁ ଆମେ, ତ ଧୁଇ ନଉଛେଁ ମୁଇଁ ଭଲସେ କିନା। ଆଉ ସିଆଡ଼େ ଦାଏଲ୍ ଭାଜି ହେଇ ସାଇଲାନ। ଆଉ ଇଟା କିନି କାଲିକା ଲକିର୍ ବାପା ଯାଇଥିଲେ ଭଡ଼ା, ବରାତ୍ ଗାଡ଼ି ନେଇଥିଲେ ବର୍ତିଆ, ବେଲେ ଇଟା ଇହାଦେ ଆସ୍ଲେ ସଖାଲୁ ଆଉ ମତେ ଇଟା ଡାକ୍ଲେ, ଆ ତ ଇଟା ମାନେ ଖୋଲି ଲାଗବୁ ବୋଲି। ତ ଗାଡ଼ି ସଜେଇଥିଲେ କିନି, ସବୁଆଡ଼େ ଟେପ୍ ମାନେ ମରା ହେଇଥିଲା, ବେଲେ ଇଟା ଆମେ ମିଶିକରି ଖୋଲୁଛୁଁ। ଆଉ ଗାଡ଼ିର ଇଟା ସବୁ କିନି ଗୁଲାପ୍ ଫୁଲ୍ ମାନେ ଶୁଖିଗଲାନ, ଆର୍ କେତେ କଣ୍ଟା ଥିଲା ଦେଖ, ପୁରା ସର୍ ସର୍ ପୁରା। ତ ଖୁଲ୍ଲୁ, ଆଉ ଅଧା ଖୁଲି ପାରଲୁ, କେତେ ଖରା କରୁଛେ ଯେ କିନି, ଥାଉ ନ ବେଲହୁ ଆଡ଼େ ଖୁଲମା ବେଲି, ଆଉ ନାଇଁ ଖୁଲିନ। ଆର୍ ଇଟା କଣ୍ଟା ସର୍ ସର୍। ଆଉ ଇନ ମୁଇଁ ଆସ୍ଲି ବେଲେ ମୋର୍ ଶାଶ୍ ଇଟା ଓହ୍ଲେଇ ନେଇଥିଲେ ଚନା ଆଲୁ ତରକାରୀ, ଦେଖନ୍ କେନ୍ତା ହେଇଛେ ଯେ। ଆର୍ ମୁଇଁ ଇନ କିନି ରାନ୍ଧମି, କାଣା ଇଟା କହ ତ, ଆପଣମାନେ ବି ଦେଖିକିରି ଭାବୁଥିବେ ମାଂସ ଏ ବୋଲି, ଲେକିନ୍ ଏକ୍ଚୁଆଲି ମାଂସ ନାଇଁ ସେ, ମାଛ ଏ। କେନ୍ତା ମାଛ ଦେଖ, କେଡ଼ି କେଡ଼ି ଫିସ୍, ଆଉ ହେଟା ତାର୍ ମାଛର ଅଣ୍ଡା। ମାଛ ପରେ କିନି ବଡ଼୍ ମାଛ ଗୁଟିଏ, 10 କେଜିଆ ବାଗିର୍ ହେନ୍ତା ମାଛଟେ। ତ ଏଟା ମୋର୍ ଶଶୁର୍ ଆନିଛନ୍। ବେଲେ ଏଟା ମୁଇଁ ହଲ୍ଦି ଆଉ ଏଥି କିନି ଦେଇନେମି ନୁନ୍ ଟିକେ। ଆଉ ଯେନ୍ ଆଟ୍ଟା ମସଲା ନାଇଁ କେଁ, ହେଟା ଦେମି ମୁଇଁ। ଆଉ ଏଟାକେ ଛାନ୍ମି। ଆଉ ଏଡ଼େ ମାଛ୍ ଯେ ମୁଇଁ ବି ପହେଲା ଦେଖିଲି କିନି, ତ କହୁଥିଲି କିନି ଏଟା ମାଂସ ହେଇଥିବା ବୋଲି। ଦେଖିଲା ବେଲେ ମାଛ୍ ଏ, ମାଂସ ବାଗି ଦିଶୁଛେ କିନି, ହେଲେ ମାଛ୍ ଏଇଟା। ଆଉ ଏଇଟା ଦେଖ, ଅପ୍ପା ମସଲା ଯେନ୍ ନନଭେଜ୍ ବାଲା, ଏଟା ଦେଇ ନଉଛେଁ। ଏଟା ଦେଇକରି ଟିକେ ସାନି ନେବ ଆଉ ଛାନବ କିନି ପୁରା ଶୁଖା ହେସି। ହେଲେ ମୁଇଁ ଏଟା ଦେଇକରି ସାନି ନଉଛେଁ। ଆଉ ଆଜିର୍ ଇ ମାଛ୍‌କେ ଦେଖିଲେ ଆର୍ କିନି, ସେ ତାର୍ ଲକିର୍ ବଡ଼ବାପା, ଲକିର୍ ବାପା ଘରେ ଟିକେ ପସନ୍ଦ ନାଇଁ କଲେ। ସେମାନେ ଏନ୍ତା ପୁରା ଖଣି ଖଣି ହେଇଥିବା ବେଲେ ଖାଏସନ୍। ଏଇଟା ଟିକେ ମାଂସ ମାଂସ ବାଗିର୍ ପୁରା ଲୁଦ୍ ଗୁଦ୍ କରୁଥିଲା ବେଲେ ହେଥିର୍ଲାଗି ନାଇଁ ଖାଏଲେ। ତାକର୍ ଲାଗି ଫେର୍ ରାତି କାଣା କରମୁ ଯେ କିଜାନେ। ତ ଇନ ମୁଇଁ ଭଲସେ କିନା ସାନି ନଉଛେଁ। ଆଉ ଅଣ୍ଡାକେ ବି ଇଟା ଦେଇ ନେଇଥିଲି ହଲ୍ଦି ନୁନ୍, ଆଉ ଇଟା ସାନି ନଉଛେଁ ଟିକେ। ଆର୍ ଇଆଡ଼େ କିନି ମୋର୍ କରେଇତି ତେଲ୍ ବସେଇଥିଲି। ଦେଖୁନ୍, ତେଲ୍ ଗରମ୍ ହେଲାନ, ତ ଗୁଟ୍ ଗୁଟ୍ କରି ମାଛ୍‌କେ ଦେଇନେମା, ଆଉ ଇନ ଛାନି ନେମି ମୁଇଁ ମାଛ୍‌କେ। ଆଉ ଇଟା ନେଇଥିଲି ମୁଇଁ ସୁର୍ସୋ ତେଲ୍। ଆଉ ସୁର୍ସୋ ତେଲ୍ ଭଲସେ କରି ଟିକେ ଗରମ୍ ନାଇଁ ହେବା ବେଲେ ସୁର୍ସୋ ତେଲ୍‌ର ସ୍ମେଲ୍ ଆଏସି ବେଲେ ହେଥିର୍ଲାଗି ଟିକେ ଭଲସେ ଗରମ୍ କରିନେଇଥିଲି। ଆର୍ ଇନ କିନି ଦେଇନେମି ମାଛ୍ ମାନଙ୍କୁ। ଇଟା କେନ୍ ମାଛ୍ ଆନିଥିଲେ ଯେ କିନି ପୁରା ଫଟ୍ ଫାଟ୍ ଫୁଟେ, ତେଲ୍ ଛିଛିରେ ପୁରା। ଆଉ ଭଲ୍ ଲାଗୁଥିଲା ଟେଷ୍ଟ, ଲେକିନ୍ ଟିକେ ଜାଦା ଭକ୍ କରୁଥିଲା ଇ ମାଛ୍‌ଟା। ତ ଇନ ମୁଇଁ ଭଲସେ କରି ଛାନି ନେମି ମାଛ୍‌କେ। ଆଉ ଚାଲ ଦେଖମା ଆଗ୍‌କେ। ତ ଇଟା କିନି ଦେଖୁନ୍, ମାଛ ହେଇଥିଲାନ ଫାଲି ଆଡ଼କେ, ତ ମୁଇଁ ଆର ଆଡ଼କେ ଲେହେଟେଇ ନଉଛେଁ। ଆଉ ନୁନ୍ ଟିକେ ଦେଇନେବ ଆର୍ ଛାନବ କିନି ବେଲେ ନାଇଁ ଲଟ୍‌କେ। ନୁନ୍ ଟିକେ ଆଉ ତେଲ୍ ଟିକେ ବି ଦେଇନେବ କଞ୍ଚାଟା ବେଲେ ନାଇଁ ଲଟ୍‌କେ। ତ ଇନ ମୁଇଁ କିନି ଭଲସେ କରି ଛାନି ନେମି ମାଛ୍‌କେ। ଆଉ ଏତେ ଗରମ୍ ଲାଗୁଥିଲା ଯେ ନାଇଁ କହନ। ଆଜି ସଣ୍ଡେ ଏ ବୋଲି ଟିକେ ମାଛ୍ ମୁଚା ରାନ୍ଧି ନଉଛୁ। ଆଉ ରାନ୍ଧସୁଁ ବି ହେନ୍ତା ଦେଖିକରି ଦିନ୍ ବାର୍ କହ ତ। ତ ମୁଇଁ ଭଲସେ କରି ଇଟା ଛାନି ନେମି। ଆଉ ଲକି ତ କେତେ ଦିନୁ ମାଛ ଖାଏମି, ମାଛ ଖାଏମି ବୋଲୁଥିଲା, ଆଜ୍ ଖାଏଲା। ଆଉ କହୁଛେ କିନି ମତେ, ଇଟା ଏନ୍ତା ମାଛ୍ ଏ ଗୋ ମା, ସେ ଗୁଲ୍ ଗୁଲ୍ ହେଇକରି କେନ୍ତା ନାଇନ ବୋଲୁଥାଏ ମତେ। ତ ଇଟା ଏନ୍ତାଟା ତ ଆନିଛନ୍ ତୋ ଦାଦା ବୋଇଲି। ଆର୍ ଇଟା କିନି ବଡ଼୍ ମାଛ ଏ ବେଲେ ଏନ୍ତା ଏନ୍ତା ପିସ୍ ହେଇଛେ, କାଟିଛନ୍ ଯେ। ତ ଇଟା ମୁଇଁ ଭଲସେ କରି ଛାନି ନେମି। ଆଉ କାଁ କରବ, ଗରମ୍ ମାସେ ଜଲ୍ଦି ଜଲ୍ଦି ନାଇଁ ରାନ୍ଧବ ବେଲେ ଭଲ୍ ନାଇଁ ଲାଗେ। ତ ଆମେ ବୁଢ଼ୀ ପୁରୁ ଟିକେ ରାନ୍ଧି ନେସୁଁ। 11:10, ମତଲବ୍ 11:30 ଯାକେ ନି ଆମର୍ ରନ୍ଧା ସରି ଯାଇଥିସିନ। ତ ଇନ ମୁଇଁ କିନି ଝୁରିକେ, ସରି, ମାଛକେ ଉଲଚି ଆନୁଛେଁ। ଝୁରି ଆଉ ମାଛ ଗୁଟିଏ। ଆଉ ଇନ ଦେଖ। ଆଉ ଏନ୍ତା ଛାନି ଛାନି କରି ନାଇଁ ଆନବାର୍, ଫିର୍ ତ ହେତି ଦେଇକରି ରାନ୍ଧମି ବୋଲିକରି। ଆଉ କେଡ଼େ ତୁର୍ ଇଟା ଫଟ୍ ଫାଟ୍ ଫାଟୁଥିଲା। ଏଟା ମୁଇଁ ମାଛ ଛାନି ସାରି ନେଲିନ। ଆଉ ଇନ ଯେନ୍ ସେ ଅଣ୍ଡା ଛାନିଥିଲି କିନି ମାଛର, ହେଟା ମୁଇଁ ଦେଇନେମି। ମତେ ତ ଆଜିର୍କା କିନି ମାଛ ଏତେ ଭଲ୍ ନାଇଁ ଲାଗ୍ଲା, ତାର୍ ଅଣ୍ଡା ବେଶୀ ଭଲ୍ ଲାଗ୍ଲା। ମୁଇଁ ଅଣ୍ଡା ପାଲକର୍ ଖାଇଲି, ମାଛ ନାଇଁ ଖାଇନ ବୁଆ। ଆଉ ଇଟା ମୁଇଁ ଦେଇନେସି। ଆର୍ ଇଆଡ଼େ ମୁଇଁ ଚଟୁ ବସେଇଛେଁ, କେଥିର୍ ଲାଗି କହୁଛେଁ। ଇଆଡ଼େ କିନି ସେ ଲକିର୍ ବାପା ଆସ୍ଲେ, ଯେନ୍ ଭଡ଼ା ଯାଇଥିଲେ, ଆସ୍ଲେ ବେଲେ ଗାଧି ଗୁଧା ନେଲେ ଆର୍ ମତେ ଭୋକ୍ କରୁଛେ, କାଣା ଟିକେ ଦେ ଖାଏମି ବଏଲେ। ତ ମୁଇଁ ଭାବ୍ଲି ବାସି ପଖାଲ୍ ଖାଇନିଅ, ବାସି ଖାଇଲେ ଯେନ୍ତା କଲେ ବି ପେଟ୍ ବି ଥଣ୍ଡା ରହେବା ଆଉ ଭଲ୍ ଲାଗ୍ବା ବି ବଏଲି। ଆର୍ ଇଟା ମୁଇଁ ତାକର୍ ଲାଗି ଅଣ୍ଡା ଅମଲେଟ୍ କରି ନଉଛେଁ ଆଉ ବାସି ଦେମି ତାହାକୁ। ଆଉ କାଲ୍ ରାତ୍ ଭର୍ ନାଇଁ ଶୁଇ ଉସିନ୍ଦ୍ରା ହେଇଛନ୍ କିନି, ବଏଲେ ହେଥିର୍ ଲାଗି ବାସି ବୁସା ଖାଇଲେ ଭଲ୍ ଲାଗ୍ବା ତାକର୍ ପେଟ୍ ବୋଲି ମୁଇଁ ଇଟା ଦେଇ ନଉଛେଁ ବାସି ପଖାଲ୍। ଆର୍ ଇନ ମୁଇଁ ଅଣ୍ଡାକେ ଦେଇନେଲିନ। ଇଆଡ଼େ ମୋର୍ ଚଟୁ ପୁରା କୁହୁଲି ଯାଇଥିଲାନ, ବଏଲେ ଦେଇନେଲି କି ଅଣ୍ଡା କିନି ବସି ଯାଉଛି ଦେଖୁନ୍। ତ ଆଉ ଅଣ୍ଡାକେ କିନି ପିଆଜ୍, ପାତଲ୍ଘଣ୍ଟା, କଞ୍ଚା ମିର୍ଚା ଦେଇକରି କରବ ବେଲେ ଭଲ୍ ଲାଗ୍ସି, ଲେକିନ୍ ଇମାନେ ନାଇଁ ଖାନ୍ ହେନ୍ତା କରି କରବ ବେଲେ, ସାଧା କରବ ବେଲେ ଖାଏସନ୍। ମତେ ତ ହେନ୍ତା କରି କଲେ ଭଲ୍ ଲାଗ୍ସି, ଜାଣା ବି ଭାତେ ଖ କି ପଖାଲେ ଖ ଭଲ୍ ଲାଗ୍ବା। ବେଲେ ମୁଇଁ ତାକର୍ ଲାଗି ଇଟା ସାଧା କରି ନଉଛେଁ। ଆଉ ତାପନେ କିନି ଜହ ପୁରା ଏନ୍ତା ଲାଲ୍ କରି କରି କରବ ବେଲେ ବି ନାଇଁ ଖାନ୍, ଟିକେ ଟିକେ ଧୋବ୍ ହେଇଥିବାର୍ କରବ ବେଲେ ଖାଏସନ୍। ବେଲେ ମୁଇଁ ତାକର୍ ଲାଗି ଏନ୍ତା କରି କରି ନଉଛେଁ। ଆର୍ ଇଆଡ଼େ କିନି ମୁଇଁ ପଖାଲ୍ ବାଢ଼ିଛେଁ, ପଖାଲ୍, ବାସି ପଖାଲ୍। ଆର୍ ଆମର୍ ଘରେ ତ ଡେଲି ବାସି ପଖାଲ୍ ପୁରା ଗଞ୍ଜ ଗଞ୍ଜ ଥିସି, ଆଗର୍ ଖାଏସନ୍ ବାପ୍ ପୁଅ ମାନେ। ତ ଇନ ମୁଇଁ ଦେଇନେଇଛେଁ ତାହାକୁ ବାସି ଆଉ ଅଣ୍ଡା ଅମଲେଟ୍ ଆଉ ଲେମ୍ବୁ ଫାଲିଟା ଦେଇନେଇଛେଁ ଚିପି ବୋଲି। ତ ଇନ ଦେଖୁନ୍, ସେ ଆମର୍ ଝୁରିର ଅଣ୍ଡା ଯେନ୍ ମୁଇଁ ଦେଇଥିଲି, ଫାଲି ଆଡ଼୍ ହେଇଯାଇଥିଲାନ, ଆର୍ ଫାଲି ଆଡ଼୍ ଟିକେ ହେବାର୍ ଅଛି କହ ତ। ଆଉ ଇଟାକେ ମୁଇଁ କିନି ଏନ୍ତା କରି ଖଣ୍ଡ ଖଣ୍ଡ କରି କାଟିନେମି, ବଢ଼ିଟେ ଖଣ୍ଡ ହେଇଯିବା ନାହେଲେ। ତାର୍ ପରେ ଝୁରି ଅଣ୍ଡା ହେଇସାଏଲା କି ନ କିନି ହେ ତେଲେ ମୁଇଁ ଇଟା ଦେଇନେଲି ତେଜ୍ ପତର୍ ଆଉ ପିଆଜ୍‌କେ। ଏଟାକେ ମୁଇଁ ଭଲ୍ସେ କରି ଭାଜିଦେମି। ଆଉ ମାଛ ମାଂସ ରାନ୍ଧ୍ବା ବେଲେ ପିଆଜ୍ ଟିକେ ଭଲ୍ସେ ନାଇଁ ଦେଲେ ଭଲ୍ ନାଇଁ ଲାଗେ। ତ ଏଟା ମୁଇଁ କିନି ତିନ୍ଟା ପିଆଜ୍ କାଟିଥିଲି, ଟିକେ ବଡ଼୍ ବଡ଼୍‌ଟା, ବେଲେ ବେଶୀ ବଡ଼୍ ନାଇଁ କି ସାନ୍ ନାଇଁ, ମିଡ଼ିୟମ୍ ସାଇଜ୍ କାଟିଥିଲି କହ ତ। ଆଉ ମୁଇଁ ମାଛ ମାଂସ ରାନ୍ଧ୍ଲେ ତ ଦେଖିଛନ୍, ଇ ପିଆଜ୍ ଥି ଏକା ହଲ୍ଦି ଆଉ କଲର୍ ଗୁଣ୍ଡ ଯେନ୍ଟା ଦେବାର୍ କଥା ଦେଇନେସି। ଖାଲି ହଲ୍ଦି ଆଉ କଲର୍ ଗୁଣ୍ଡ କହ ତ, ଯେନ୍ଟା ଦେବାର୍ କଥା, ବେଲେ ମସଲାକେ ପଛେ ଦେମି। ଆଉ ତ ଇନ କିନି ହେଇଗଲାନ ମୋର୍ ପିଆଜ୍, ଆଉ ଇନ ଦେଇନେମି ମସଲାକେ। ଆଉ ମସଲା ତ ହେନ୍ତା ଏକା ବାଟିଛେଁ, ଅଦା ଲେସୁନ୍ ଯେନ୍ଟା ବାଟ୍ସନ୍। ତ ଏଟାକେ ଦେଇକରି ଭଲ୍ସେ କରି ଭାଜ୍ମା। ଆଉ କିନି ଇ ମାଛ୍‌ଟାକ ଅଣ୍ଡା ଭଲ୍ ଲାଗ୍ଲା, ମାଛ୍ ବେଶୀ ଭଲ୍ ନାଇଁ ଲାଗ୍ଲା ଟିକେ। ଆଉ ଇନ ଭଲ୍ସେ କରି ମୁଇଁ ଭାଜି ଭୁଜା ନେମି। ଆର୍ ତାର୍ ପରେ ଇନ କିନି ଦେଇନେମି ପାତଲ୍ଘଣ୍ଟାକେ, ଆର୍ ପାତଲ୍ଘଣ୍ଟାକେ ଭଲ୍ସେ କରି ବିଲେଇ ବୁଲା ନେମା। ଆର୍ ମୁଇଁ କିନି ସବୁ ଦେଲି ଆର୍ ନୁନ୍ ଦେବାର୍‌ଟା ପାସରି ଦେଇଥିଲି। ପଛେ ନୁନ୍‌କେ ଦେଲି, ଯେତେବେଲେ ସବୁ ମାଛ ମୁଛା ଦେଇ ସାଇଲି କିନି, ତ ଦେଖଲି ଯେ ଚାଟି ଦେଖଲି ଏନ୍ତା କରି ହାତେ ବେଲେ କିନି ନୁନ୍ ନାଇଁ ଲାଗିଥି, ତ ତାର୍ ପରେ ମୁଇଁ ନୁନ୍ ଦେଲିନ। ତ ଇନ ମୁଇଁ ପାତଲ୍ଘଣ୍ଟା ଦେଇକରି ବି ଭଲ୍ସେ ଭାଜି ଭୁଜା ନେଲି। ତ ମୋର୍ ମସଲା ଇନ ହେଇଗଲାନ। ଆର୍ ଇନ ମୁଇଁ ଡାଇରେକ୍ଟ କିନି ମାଛ ନାଇଁ ଦିଏଁ, ପାଏନ୍ ଦଉଛେଁ। ଆର୍ ଇ ପାଏନ୍‌କେ ଢାପି ନେମା, ଇ ପାଏନ୍ ଫୁଟ୍‌ଲେ ଯାକିର୍ ମୁଇଁ ସେଥି ମାଛ ଦେମି। ନାହେଲେ କିନି ଟିକେ ଜହ ଗେଦ୍‌ଗେଦା ହେଇଯାଏସି ବେଲେ ହେଥିର୍ ଲାଗି। ତ ମୁଇଁ ଯେତ୍‌କିରି ଝୋଲ୍ କରବାର୍ କଥା ହେତେ ପାଏନ୍ ଦେଇନେମି। ଆର୍ ଇନ ମୁଇଁ ଖାପି ନେମି। ତ ଇନ 5-10 ମିନିଟ୍ ହେଲା କି ମୋର୍ ଝୋଲ୍‌ଟା ଫୁଟିଗଲାନ ଦେଖ। ଆର୍ ଇନ ମୁଇଁ ଛାଡ଼ିନେମି ମାଛ୍‌କେ। ଆଉ କିନି ଏନ୍ତା ଖୁରି ରଙ୍ଗ ରୁକୁଥିଲି ଯେ ଝୋଲ୍ ଛିଚ୍‌ରିଲା ଦିହିକେ, ବେଲେ ମୁଇଁ ଫେର୍ ହାତେ ଗୁଟ୍ ଗୁଟ୍ କରି ଦଉଛେଁ। ଝୋଲ୍‌ଟା ଛିଚ୍‌ରୁଛେ କିନି ଗୁଡ଼କେ, ସେନ ଉପରୁ ପଡ଼ିକରି, ବେଲେ ଏଇଟା ମୁଇଁ ଗୁଟ୍ ଗୁଟ୍ କରି ଦେଇନଉଛେଁ। ଆର୍ ଆମେ ତ ଏନ୍ତା ଝୁରି ରାନ୍ଧସୁଁ, ସରି, ଝୁରି ଆଉ ମାଛ୍ ଗୁଟିଏ, ତ ଏନ୍ତା ରାନ୍ଧସୁଁ। ଆପଣମାନେ କେନ୍ତା ରାନ୍ଧସନ୍ ଯେ କହେବେ। ଆର୍ ଇଟା ଭଲ୍ସେ କରି ମୁଇଁ ଇଟା ଘାଣ୍ଟି ନେମି, ଆରୁ ଇଟାକେ ଫୁଟବାର୍‌କେ ଛାଡ଼ି ନେମି। ଆର୍ ଇହାଦେ ମୁଇଁ ନାଇଁ ଢାପେଁ, ଇହାଦେ ଢାପବ ବେଲେ କିନି ଟିକେ ସେନ୍ତା ହେଇଯାଇବା, ଜହ ସିଝିଯିବା, ମାଛ୍ଟା ଗେଦ୍ଗେଦା ବାଗିର୍ ହେଇଯିବା ବେଲେ ମୁଇଁ ଇହାଦିନେ ଢାପେଁ। ଆର୍ ଇ ଯେନ୍ ଫେପଲ୍ ଫେପଲ୍ ଦିଶଛି କିନି, ଫେପଲ୍ ପୁରା ଫୁଟି ଫୁଟି ସେଟା ହେଇଯିବା। ତ ଇନ କିନି ଦେଖୁନ୍, 5-10 ମିନିଟ୍ ଫୁଟିଲା କି କେନ୍ତା ଫେପଲ୍ଟା ପୁରା ହେଇସାରିଲାନ। ତ ଇନ ମୁଇଁ ଆଉ ଟିକେ ଗଲେ ମୋର୍ ମାଛ୍ ହେଇଯିବା। ଆଉ ଇନ ମୁଇଁ ତାର୍ ଉପରେ ଦେଇନେମି ଧନିଆ ପତର୍, ଆର୍ ଇଟାକେ ଏନ୍ତା ବସେଇ ଦେଇଥିମି, ନାଇଁ ବାହାର୍ କରେ କରେଇତି ଥିବା, ପଛେକା ଗରମ୍ ଗରମ୍ ଥିବା, ଏନ୍ତା ରଖିଦେଇଥିବ ବେଲେ। ଆଉ ଇନ ମୁଇଁ ଧନିଆ ପତର୍ ଦେଇନେଲିନ। ଆଉ ଦେଖୁନ୍ କେନ୍ତା ଦିଶୁଛେ ଯେ ମାଛ୍। ଆଉ ଚାଲ ମୋର୍ଟା ଦେଖାମି ଆଗ୍‌କେ କାଣା କରୁଛେଁ ଯେ। ଆଉ ଇନ କିନି ରାନ୍ଧି ବାଢ଼ି ସାଇଲି କି ଗ୍ୟାସ୍ଟାକ କେତେ ପୁରା କସ୍କଟ୍ ହେଇଥିଲା, ତ ମୁଇଁ ଇନ ଭଲ୍ସେ କରି ସଫା କରି ନଉଛେଁ। ଆଉ କିନି ଏଟା ସାମ୍ପୁ ଗୁଟେ ନେଇଛେଁ କି ପୁରା ଆମର୍ କିଚେନ୍ କେନ୍ତା ପୁରା ବାସ୍ନା ଦଉଥାଏ ଯେ ନାଇଁ କହନ। ପୁରା ମାଛ୍ ରାନ୍ଧିଥିଲୁ କିନି ପୁରା ଭକ୍ କରୁଥାଏ। ବେଲେ ମୁଇଁ ଭଲ୍ସେ କରି ଇଟା ସବୁଆଡ଼େ କାନ୍ଥି କୁନ୍ଥା ଆଡ଼୍ ସବୁଆଡ଼କେ କିନି ଇଟା ମାଜି ନଉଛେଁ ଫେପଲ୍ କରି କରି। ଆଉ ଆମେ ଡେଲି ଏକା ସଫା କରସୁଁ କହ ତ, ରାନ୍ଧି ବାଢ଼ି ସାର୍ମୁ କି ଗ୍ୟାସ୍‌କେ ଏନ୍ତା ସଫା କର୍ମୁ। ଯେନ୍ ଦିନ ମାଛ ମାଂସ ରାନ୍ଧିଥିମୁ, ଏନ୍ତା ସାମ୍ପୁ କି କାଣା ଦେଇକରି ଭଲ୍ସେ ଫେପଲେଇ କରି କିନି ସଫା କରସୁଁ। ଆଉ ଶୀତ୍ ମାସ୍ ଆଡ଼େ କିନି ଆମେ ଗରମ୍ ପାନି ସଫା କରସୁଁ। ଆଉ ଏଗୋ ଖରା ମାସେ କାଣା ଗରମ୍ ପାନି ସଫା କରବ? ପୁରା ଏନ୍ତା ବି ତ ଗରମ୍ ଲାଗୁଛେ ଯେ ସୁଚ୍ ପାଏନ୍ ବି ଛିବ ବେଲେ ଗରମ୍ ପାଏନ୍ ବାଗିର୍ ଲାଗୁଛେ। ବେଲେ କିନି ଇଟା ମୁଇଁ ଭଲ୍ସେ କରି ଦୁଇ ତିନ୍ ବୁଲ୍ କରି ପୁଛି ଆନ୍ସି। ଆଉ ଧୁଇ କରି ବି ଆନ୍ଲେ ହେତା ଯେ, ଲେକିନ୍ ଆମର୍ ଯେନ୍ ସ୍ଲାଟ୍ ଯେନ୍ ନାଇଁ ବସିଛେ କେଁ, ହେନ ରିଡ଼୍ ବାଗିର୍ ଦେଇଥିଲେ ଧୁଇଥିଲେ ପାଏନ୍ ନାଇଁ ପଡ଼ତା। ବେଲେ ନାଇଁ ଦେଇ ବେଲେ ପୁଛି ପୁଛି ଆନ୍ସି, ନାହେଲେ ଧୁଇ ନେବ ବେଲେ ସବୁ ପାଏନ୍ ବେସିନ୍ ନିକେ ପଲେଇ ଆଏତା। ଆଉ କର୍ମୁ ପଛେ, ଇହାଦେ ତ ନାଇଁ କରି ହେନ୍ତା। ଆଉ ଏଟା ମୁଇଁ ସବୁ ଆଡ଼କେ ମୁଇଁ କିନି ସଫା ସୁତର୍ କରି ନଉଛେଁ। ଏଟା ଯେନ୍ ଗ୍ୟାସ୍ ଚୁହ୍ଲାର ଟା କିନି ମୁଇଁ ମାଜି ମୁଜା ନଉଛେଁ। ଆଉ ଧୁଇ ଧୁଆ କରି ହେତି ରଖିଦେମି। ଆଉ ଆଜି ତ ଖରା କେତେ ବଢ଼ିଛେ, କେତେ ଡିଗ୍ରୀ ଗରମ୍ କେଥନି ଲାଗୁଥିଲା। ତାର୍ ପରେ କିନି ଇଆଡ଼େ ବି ମୁଇଁ ଇନ ମାଛ୍ ମୁଛା ଧୁଇଥିଲୁ କିନି, ତ ଇଆଡ଼େ ବି ସେନ୍ ହେଲା ବି ଲାଗୁଥିଲା। ବେଲେ ମୁଇଁ ସବୁ ଆଡ଼କେ ଇଟା ଫେପଲ୍ ଦେଇକରି ମାଜି ନଉଛେଁ, ସାମ୍ପୁଟେ ଦେଇଛେଁ ଆଉ କହ ତ। ଆଉ ଇନ ଇଟା ନଲ୍ ମାନଙ୍କୁ ବି ମାଜି ନଉଛେଁ ଭଲ୍ସେ। ନଲ୍ ମାନେ ବି କେତେ ମଇଲା ହେଇଯାଇଥିଲା ନ, ତ ଭଲ୍ସେ କରି ମାଜି ନେସି। ଆର୍ ସବୁ ଆଡ଼କେ ମୁଇଁ ଧୁଇ ଧୁଆ ନେସି। ଆଉ ରାନ୍ଧି ବାଢ଼ି ସାରଲେ ଆଉ କାଏଁ କାମ୍ କରବ, ଏତ୍କି ତ କାମ୍ ଏ। ଆର୍ ଇଟା କିନି ଗୁଟେ ବ୍ରସ୍‌ଟେ ମୁଇଁ ସେ ଖୁରି ଗିନା ମାଜବାର୍‌ଟା ଅର୍ଡ଼ର୍ କରିଥିଲି ବେଲେ ତାର୍ ସାଙ୍ଗେ ଇଟା ଫ୍ରି ହେଇଥିଲା। ତ ଇଟା କିନି ଏନ୍ତା କନ୍ ମାନଙ୍କୁ ଏନ୍ତା ଏନ୍ତା କରି ରେଥି ଦେବ କିନି, ତ ଯେନ୍ ମଇଲା ଟିକେ ଟିକେ ଲଟ୍କିଥିସି ପୁରା ପଲେଇ ଆଏସି ନଲ୍ ମାନଙ୍କର୍‌ଟା କହ ତ। ତ ଇଆଡ଼େ ମୁଇଁ ଭଲ୍ସେ କରି ମାଜି ମୁଜା ନେଲି ଆଉ ସବୁକେ ସଫା ସୁତର୍ କରିନେସି। ଆଉ କିନି ମୋର୍ ଭିଡିଓ ଏତେ ଥିଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ। ଆଉ ପ୍ଲିଜ୍ ଗୁଟେ ଲାଇକ୍ କରବେ, ଆଉ କିନି ସବସ୍କ୍ରାଇବ୍ କରବେ, ଆଉ ମତେ ସପୋର୍ଟ କରୁନ୍ ଆପଣମାନେ। ଆପଣମାନଙ୍କର୍ ଆଶୀର୍ବାଦରେ ମୁଇଁ ଆଗ୍‌କେ ବଢ଼୍ମି। ଆଉ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍ ଜରୁର୍ ସେ କରବେ। ବାଏ।